ଆରେ ଭାଇ, ଶୁନ ତ। ହଁ, କହ। ଗୁଟେ କଥା କହ ତ, ଇ ଯେନ୍ ବାହାରେ ବିଜଲି ଚମକଲା ବେଲେ ଆମେ ଯଦି ମୋବାଇଲ ୟୁଜ୍ କର୍ମା, ତ ଆମକେ ବିଜଲି ମାରି ଦେସି ପରେ? ଆରେ ହସୁଛୁ କାଏଁ ନା ବୋ, କହ ନା। ଆରେ ଶୁନ, ତୋକେ ଯଦି ବିଜଲି ମାରବାର ଥିଲେ ମାରବା, ତୁଇ ବାହାରେ ଥା, ଭିତରେ ଥା, ମୋବାଇଲ ୟୁଜ୍ କରୁଥା କି ନାଇଁ କରୁଥା, ଏତେ କଥା କେଁ ଭାବୁଛୁ କହନୁ? କାଣା କହୁଛୁ ଭଲ୍ ବୁଝି ନି ପାରବାର, ଭଲସେ ଟିକେ ବୁଝା। ଆରେ ଦେଖ, ଇ ମୋବାଇଲ ଆଉ ବିଜଲିର କିଛି ବି କନେକ୍ସନ ନାଇଁ ନା, ହେଲା, ଟିକେ ବି କନେକ୍ସନ ନାଇଁ ନା। କେନ୍ତା କହ, ମୋବାଇଲରେ ଯେନ୍ କମ୍ପୋନେଣ୍ଟ ମାନେ ୟୁଜ୍ କେଁ, ସେ କମ୍ପୋନେଣ୍ଟ ମାନେ ବିଜଲିକେ ଆଟ୍ରାକ୍ଟ ନି କରେ କି କଣ୍ଡକ୍ଟ ବି ନି କରେ। ହେଲା, ବୁଝଲୁ କି ନି? ଆରୁ ଯେନ୍ ଆମର ମୋବାଇଲ ହେଲା, ଇଟା ରେଡିଓ ୱେଭ୍ ଦ୍ୱାରା ଚାଲସି, ଯେନ୍ଟା କି କେବେ ବି ବିଜଲିକେ ଆଟ୍ରାକ୍ଟ ନି କରେ କି କଣ୍ଡକ୍ଟ ନି କରେ। ଯଦି ଏନ୍ତା ହେବାର ଥିତା ବେଲେ ଆମର ଯେନ୍ ଇ ଟାୱାର ଖମ୍ବା ନୁ ଲାଗିଛେ, ସବୁ ଉଡ଼ି ସାରତା ନା ଏତେ ଦିନ ବିଜଲି ମାରି ମାରି କରି। ବୁଝଲୁ କି ନି? ବେକାର ନେ ପାଗଲ ହଉଛୁ। ହଁ, ବାକି ଗୁଟେ କଥା, ତୁଇ ଯଦି ଖୋଲା ପଡ଼ିଆ ନେ ବୁଲୁଛୁ, ଆରୁ ତୋର ଆଖେ ପାଖେ ଯଦି କିଛି ଉଚା ଅଜୋଗ ନି ନା, ଯେନ୍ଟା କି ବିଜଲିକେ ଆର୍ଥକେ ଯିବାର୍ ଲାଗି ରାସ୍ତା ଦେବା, ସେତେବେଲେ ତୋର ଉପରେ ବିଜଲି ମାରବାର ବେଶୀ ଚାନ୍ସ ହେ, ଚାହେ ତୁଇ ମୋବାଇଲ ୟୁଜ୍ କରୁଥା କି ନାଇଁ କରୁଥା, ବୁଝଲୁ କି ନି? ହଁ, ଆରୁ ଗୁଟେ କଥା ଫାଇନାଲି କହିଦେମି ତୋକେ କି ଯେତେବେଲେ ବିଜଲି ଚମକୁଥିସି, ତୁଇ ଯଦି ଘର ଭିତରେ ଅଛୁ ଆର୍ ମୋବାଇଲ ଖେଲୁଛୁ କି କେନ୍ ଗାଡ଼ି ଭିତରେ ବସିକରି କେନ୍ ଆଡ଼େ ଯାଉଛୁ ବେଲେ ତୁଇ ଭୁଲି ଯା କେ ତୋକେ ମୋବାଇଲ ଲାଗି ଏକା ବିଜଲି ମାରବା ବୋଲି କରି। ଠିକ୍ ଅଛେ, ବୁଝଲୁ ତ? ମୋବାଇଲ ଲାଗି କେବେ ବି ବିଜଲି ନି ମାରେ। ମାରବାର ଥିଲେ ତୋକେ ମାରବା, ହେଲା? ଆମେ ତାହେଲେ ଭୋକୁଆ ବନି ଯାଇଥିନୁ ଏତ୍କି ଦିନ ହେଲା, କି ମୋବାଇଲ ବାହାରେ ୟୁଜ୍ କନୁ ବେଲେ ଏନ୍ତି ହେଇଯାସି, ଏନ୍ତି ହେଇଯାସି ବୋଲି କରି। ବିଜଲି ମାରୁଛେ ଯେ ଗା। ମୋବାଇଲ ୟୁଜ୍ କରୁଛନ୍ତି କେନ୍ତା ହେବା? ଜଲ୍ ଭାଗ, ଭାଗ, ଭାଗ।